ଜଲଦି ଗଦା ମାନ। ଥଣ୍ଡା କେନ୍ତା ଲାଗୁଛେ ରେ ବୁଆ ଗୋ। क्या ठंडा लगता है रे। ପୁରା ହଲ୍ ହଲାଇ ଦଉଛେ ଥଣ୍ଡା ରେ। ଭୁରକୁଡୁ। ହଲା ରେ ଭୁରକୁଡୁ। ଏଟା ଭୁରକୁଡୁ ନାଇଁ ବୋ, ଦାତୁ ଦେବାର କଥା ଏଟାର ନାଁ। ଏ ଦାତୁ। ମତେ ଫେର୍ ଦାତୁ ବୁଝୁ। ଯା ତ ଲାଇଟର ଠା ଆଣବୁ ଯା। ଯାଉଛେଁ। ଜଲଦି ଆବୁ। କାଣା ପାଇଲୁ ରେ? ନି ପାଇନି ବୋ। ତ ଲାଇଟର ନି ପାଇଲୁ, କାଁ ଖନମା ଅଛେନ୍? ବସ୍, ବସ୍। ଏ ର ତ, ମୁଇଁ ଠୁଟି ବିଡ଼ା ପିଲାଟା ଅଛେ ନିଆଖାଡ଼ି। ଶଲା ହେତେଲୁ ନି କହ ତ, ଆମକୁ ହଇରାଣ କରୁଛୁ ଯେ। ଧର୍, ଧର୍, ଧର୍। ଏ, କୁଟି ଦେ ଶଲା କେ, ତ ହଇରାଣ କଲାନ ଯେ। ଟୁସ୍ ଶଲା। ଏ, କାଲି ତ ପିଟବା ବୋଲି ପଲେଇ ଆଇଲୁ ନା ବୋ? ନୁହେଁ ବା, ହେନ୍ତା ନୁହେଁ। ତମକୁ ଥଣ୍ଡା ହେଇଥିଲା, କରୋନା ବି ତ ହେଇଥିବା। କରୋନା ତ ମଲାନ ରେ। ଏ ପକଡ଼ମ, ଗୀତ ଟିକେ ବଜା ତ। ଏ! କାଁ ହେଲା ବା? କାଁଥି ନାଚୁଛୁ? କରୋନା ମରିଗଲା ପରେ। କରୋନା ମଲା ଯେ କାଁ ହେଲା? ତାର ବୁଆ ଫେର୍ ହେଲା ନ। ତାର ମା କେବକେ ଆଇବା ସେ? ମଲା ତ ଖେଚଡ଼ ବି ନାଇଁ ବୁଝୁ କେଁ? ଏ ତ ଗୋ ଖେଚଡ଼ କହୁଛୁ ଶୁନ। ହେଁ? ଯେ ମାସ୍କ ଫେର୍ ଲଗାବାକେ ପଡ଼ବା। ଆରୁ କେଁ? ଯେ ଲକଡାଉନ ଫେର୍ ବର୍ଷେ 2 ବରଷ ହେବା। ସତ୍ କହୁଛୁ ତୁଇ। ଯେ କରୋନାର ବୁଆର ନାଁ କାଣା ବୋ? ଅମିକ୍ରନ୍ ବୋ। ଚୁରନ୍। ନୁହେଁ ରେ ଡବା ଚୁରନ୍ ନୁହେଁ। ଅମିକ୍ରନ୍, ଅମିକ୍ରନ୍। ବୁଝଲୁ? ହଁ, ହଁ। କାହିଁ ହେଲେ ଶଲା ବେମାର? ଆର୍ ମାସେ ହେଇଥିଲେ ବିହା ହେଇଥିତି, କାଣା ବାଣ୍ଟି ସାଇନି ନ। ଶଲା କାହିଁ ହେଲା ବେମାର ଯେ ବୋ ମା ହାଁ? ଧରା ଧରି ପାତି କି ନି? ବସ୍ତାରେ ଭରି ଦେବି। ଶଲାକେ ମେଢା ରଖିଛୁ କି ନି? ଫେସମା ଶଲାକେ। ଆରେ। ଆରେ, ହେ ମେଢା କାଁ କରବୁ? କେନ୍ ମେଢା ଅଛେ? ଲୁହାର ମେଢା ବୋ ବେଟା। ଲୁହାର ମେଢା ଆମ ଘରେ ଏବେ ଅଛେ ବୋ। ହଁ, ରଖିଥିବୁ ତିଆର କରି। ଶଲା ଧରା ଧରି ପାତା ଶଲାକେ ଗାଁ ରଖିଦେମା ପୁରା। ବୁଝଲୁ ତ?